बदलते हैं, नए नए सांचे में ढलते हैं। एक पीढ़ी आती है, एक पीढ़ी जाती है, बनती ହାଏ, ସମସ୍ତଙ୍କେ ମୋର୍ ଜୁହାର୍। ଆଜି ମୋର୍ ଏଖେନ୍ ଦେଖୁନ୍, ଇଟା ବିହାର 2 ନମ୍ବର ବ୍ଲଗ୍ ଇଟା ଷ୍ଟାର୍ଟ ହେଇଗଲା। ଇଟା ପିନ୍ଧେନ୍ ଦିନକର୍ ଏ। ପିନ୍ଧେନ୍ ଦିନ ମାନେ ସଖାଲେ ପିନ୍ଧେନ୍ ହେସି, ଉପର୍ ବେଲା ତେଲ୍ ହଲ୍ଦି ଚଢ଼ାସନ୍। ସେ ମୋର୍ ମାମୁଁ ଘରେ ଆଇଥିଲେ, ତାଙ୍କୁ ତେଲ୍ ମାନେ ହଲ୍ଦି ପାଏନ୍ ଦେଇକରି ମଉଲା ଭାର୍ ଆନିଥିଲେ, ତାଙ୍କୁ ଢୁକାଲି। ତାନୁ ଇଟା ଏଖେନ୍ ପିନ୍ଧେନ୍ ବସୁଛେ, ପିନ୍ଧେନ୍ ବସ୍ଲା ବାଦ୍ ତେଲ୍ ହଲ୍ଦି ରାତି ଚଢ଼ାବେ। ବାକି ଘରର୍ ବିହା ଏ, ଯେତ୍କି ଟିକେ ଟିକେ ଖାଲି ମୁଇଁ ବନେଇଛେଁ, ଦେଖବେ କେନ୍ତା ଲାଗଲା ଯେ କହେବେ ହଲ୍ଦିର ମୋର୍ ଭିଡିଓ ଇଟା। ହେଲା, ଆଉ କାଣା କରବ? ପାନ୍ ଖାଇବେ। କପଡ଼ା, କପଡ଼ା, କପଡ଼ା। ତାଙ୍କର ଖଞ୍ଜେ ପକେଇ ଜୁହାର ସମଧି କର। ଜୁହାର ସମଧି ବୋଇଲେ ବି ଚଲବା। ହଁ। ଇଟା ପିନ୍ଧେନ୍ ହଉଛେ, ପିନ୍ଧେନ୍ ଥି ଇଟା ସମଧି ଭେଟ୍ ହଉଛନ୍। ଆଉ ମୋର୍ ମାମୁଁ ତ ଫେର୍ ନିନ ବେଲେ ବଡ଼୍ ଲୋକ୍ ବି କେହି ନି ଆସିତେ, ମୋର୍ ଝି ଘର୍ ଆଡ଼ୁ ଫେର୍ କେହି ନି ଆସି ବେଲେ ଏଟା ମୋର୍ ନାନୀର୍ ପୁଅ ସେ ସମଧି ଭେଟ୍ ହେଲା। ତାନୁ ସଖାଲେ ପିନ୍ଧେନ୍ ହେଲା, ଇଟା ସନ୍ଧ୍ୟା ବେଲେ ଡାଇରେକ୍ଟ ମୁଇଁ ଦେଖେଇ ଦେଇଛେଁ ଭିଡିଓଟା। ଇଟା ତେଲ୍ ହଲ୍ଦି ଚଢ଼ଉଛନ୍। ଆମର୍ ଆଡ଼େ ତ, ତମର୍ ଦି କେନ୍ତା କରସନ୍ ଯେ, କାହାର୍ ଆଡ଼େ କେନ୍ତି କରସନ୍ ଯେ କମେଣ୍ଟରେ କହେବେ। ଆମର୍ ଦି ପହେଲା ପିଲାମାନେ ସାତ୍ ଜଣ୍ ତେଲ୍ ହଲ୍ଦି ଚଢ଼ାସନ୍, ଭେନେଇ ମାନେ, ଦଦା ଭାଇ ମାନେ ବି ଚଢ଼ାସନ୍। ଆଦେ ତେଲ୍ ହଲ୍ଦି ବେଲେ ପହେଲା ସାତ୍ ଜଣ୍, ଆମର୍ ତ ସାତ୍ ଜଣ୍ ନୁ ବହୁତ୍ ହେଇଗଲେ, ତାର୍ ତ ଭେନେଇ ମାନେ ଖାଲି ଛଅଟା ଥିଲେ, ତାନୁ ଦାଦା ଭାଇ ସମସ୍ତେ ମିଶିକରି ସେମାନେ ଚଢ଼େଇ ସାରଲେ, ତାନୁ ଆମେ ତେଲ୍ ହଲ୍ଦି ଚଢ଼ାସୁଁ। ଆମର୍ ଥି ତ ଏନ୍ତା କରସନ୍, ତମର୍ ଆଡ଼େ କେନ୍ତା କରସନ୍ ଯେ କହେବ। ତାର୍ ଆମ ଇଟା ଫଟୋ ଟିକେ ଟିକେ ମୁଇଁ ଦେଇ ଦେଇଛେଁ କ୍ଲିପ୍, ଦେଖବେ କେନ୍ତା ଲାଗଲା ଯେ ବତାବେ। ତେଲ୍ ହଲ୍ଦି ଆମର୍ ଚଢ଼ାବାର୍ଟା।